ଏଭ୍ରିୱାନ୍, ମୁଇଁ ଭୀଷ୍ମ, ଆପଣଙ୍କୁ ମୋର୍ ଭୀଷ୍ମ ବ୍ଲଗ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ସ୍ୱାଗତ ଜଣାଉଛେଁ। ଆଉ ଆଶା କରୁଛେଁ ଆପଣମାନେ ସମସ୍ତେ ଭଗବାନଙ୍କର କୃପାରୁ ଭଲରେ ଥିବେ। ତ ଭିଉଅର୍ସ, ଆଜକା ମୁଇଁ ଗୁଟେ ଜାଗା ଯାଉଛେଁ ମୋର୍ ମା ସାଙ୍ଗେ, ତ ଆପଣଙ୍କୁ ଦେଖାଉଛେଁ କେନ୍ ଜାଗା ଯାଉଛେଁ ଯେ। ତ ସେନେ ପହଞ୍ଚିଲେ ଆପଣଙ୍କୁ ବତାବି କେନ୍ ଜାଗା। ତ ଆପଣମାନେ ଯଦି ଆଜକେ ଏଇ ଚ୍ୟାନେଲ୍ରେ ନୂଆ ଭିଜିଟ୍ କରୁଛନ୍ ବେଲେ ଦୟାକରି ଚ୍ୟାନେଲ୍କେ ସବସ୍କ୍ରାଇବ୍ କରି ପକାଉନ୍ ଆଉ ରାଇଟ୍ ସାଇଡ୍ ଆଡ଼େ ଥିବାର ବେଲ୍ ଆଇକନ୍କେ କ୍ଲିକ୍ କରି ପକାଉନ୍। ତ ଚାଲୁନ୍ ତେଖେନ୍ ଯିମା, ଦେଖାଉଛେଁ ଆପଣଙ୍କୁ କେନ୍ ଜାଗା ଯେ। ଭିଉଅର୍ସ, ଇଟା ହେଲା ଆମର୍ ଝାରସୁଗୁଡ଼ାର ଗୁଟେ ପ୍ରାଇଭେଟ୍ କ୍ଲିନିକ୍। ଆଉ ଇ କ୍ଲିନିକ୍ର ଡକ୍ଟର ହେଲେ ଡକ୍ଟର ପ୍ରଭାତ କୁମାର ଜୈନ। ଆଉ ଇନେ ଆମର୍ ଫ୍ୟାମିଲିର ସମସ୍ତେ ଇନେ ଆଏସୁଁ, ମାନେ ଆମର୍ ଫ୍ୟାମିଲି ଡକ୍ଟର କହିଲେ ଚଲେ ଇଟା। ଆଉ ଇଟା ମଙ୍ଗଳ ବଜାର ନେ ଅଛେ, ମଙ୍ଗଳ ବଜାର ଗଲି ଇଟା। ଇ ରାସ୍ତା ଯେନ୍ ଦେଖୁଛନ୍, ଇଟାକେ ମଙ୍ଗଳ ବଜାର ଗଲି କହେସନ୍। ଆଉ ଇ ମଙ୍ଗଳ ବଜାର ଗଲି ଥି ଝାରସୁଗୁଡ଼ାର ଇନେ ଅଛେ ଇ କ୍ଲିନିକ୍ଟା। ତ ଇନେ ବାହାରେ ପହେଲା ୱେଟ୍ କରବାର୍ ପଡ଼ବା। ଏଠା ମୁଇଁ ବାହାରେ ବସିଛେଁ ଦେଖୁନ୍, ଆଉ ମୋର୍ ମା ଭିତରେ ଗଲାନ, କିନ୍ତୁ ମୁଇଁ ବାହାରେ ବସିଛେଁ। ଆଉ ଇଟା ଦେଖୁନ୍, ଆପଣଙ୍କୁ ଭିତରଟା ଦେଖାଉଛେଁ, ବହୁତ କମ୍ ପେସେଣ୍ଟ ଆସିଛନ୍। ମୁଇଁ ଆଉ ମୋର୍ ମା ଟିକେ ଜଲ୍ଦି ପହଞ୍ଚି ଯାଇଥିଲୁ ସେନେ, 10 ବଜେ ପହଞ୍ଚି ଯାଇଥିଲୁ। ଇଟା ଦେଖୁନ୍, ମୋର୍ ମା ସାଙ୍ଗେ ମୁଇଁ ବସିଛେଁ ଇନେ ପାଖେ। ଆଉ କ୍ଲିନିକ୍ ନେ ମାସ୍କ ସମସ୍ତେ ୟୁଜ୍ କରିଥିଲେ, ଦେଖିକରି ଭଲ୍ ଲାଗଲା। ସୋସିଆଲ ଡିଷ୍ଟାନ୍ସ ବି ବହୁତ ମେଣ୍ଟେନ୍ କରୁଥିଲେ। ଆଉ ସିଧା ଦେଖୁଛନ୍, ଭିତରେ କ୍ଲିନିକ୍ଟା ଅଛେ, ମାନେ ଇଟା ୱେଟିଂ ହଲ୍ ଏ। ତ ଇନେ ମୁଇଁ ଆଉ ମୋର୍ ମା ବସିଛୁଁ, ଅଲଗା ପେସେଣ୍ଟ ମାନେ ବି ବସିଛନ୍। ଇଟା ଦେଖୁନ୍, ପେସେଣ୍ଟ ମାନେ ଆସିଛନ୍ ଆଉ ସମସ୍ତେ ୱେଟ୍ କରିଛୁଁ, ଡକ୍ଟର ନାଇଁ ଆସିଥିଲେ। ଆଉ ଧୀରେ ଧୀରେ ପେସେଣ୍ଟ ମାନେ ବି ଆସଲେ ଟିକେ। ଆମେ ଥିବାର ଯାଏ 10ଟା ବାଗିର ହେଇତେ ପେସେଣ୍ଟ ଦେଖୁନ୍ ଏଠି ଆସୁଛନ୍। ବେଶୀ ଭିଡ଼ ନାଇଁ, ପୁରା କମ୍ ଭିଡ଼, ମାନେ ସୋସିଆଲ ଡିଷ୍ଟାନ୍ସ ଯେନ୍ତା ମେଣ୍ଟେନ୍ ହେଇପାରବା, ହେ ହିସାବରେ ସବୁ କାମ ହଉଥିଲା ଏନେ। ବହୁତ ଭଲ୍ ଲାଗଲା ଏଟା ସବୁ ଦେଖିକରି। ଆଉ ସିଧା ତେ ଦେଖିପାରୁଥିବେ, ଏଟା ମୋର୍ ମା ଏ, ଆଉ ତାର୍ ନମ୍ବର ଯେନ୍ ଦେଇଥିସନ୍ ଟୋକନ୍, ସେଥିର୍ ନମ୍ବର ଆଇଲାନ, ସେଥିର୍ଲାଗି ସେ ସେନେ ବସିଛେ। ଆଉ ଭିଉଅର୍ସ, ଆପଣ ଦେଖିପାରୁଥିବେ, ଏଇଟା ମୋର୍ ମା ଶାଗ୍ ଘିନୁଛେ। ଏଇଟା ହସ୍ପିଟାଲ ନୁ ଘରକେ ଫେରଲା ବେଲେ ଇ ଶାଗ୍ ଘିନଲୁ, ଭଲ୍ ଥିଲା ଶାଗ୍ ବେଲେ ଘିନି ପକାଲୁ ବାଟେ। ଭିଉଅର୍ସ, ଇଟା ଦେଖୁନ୍, ଆଜି ଆପଣଙ୍କୁ ଗୁଟେ ନୂଆ ଜିନିଷ୍ ଦେଖାଉଛେଁ। ଛୁଆମାନକେ ଦେଖୁଥିବେ, ମତେ ବି ଦେଖୁଥିବେ, ଇଟା ତ ପୁରୁଣା ଲାଗୁଥିବ ଆପଣଙ୍କୁ, ବହୁତ ଥର ଦେଖିଛନ୍ ଆପଣମାନେ ସମସ୍ତେ ମତେ ଛୁଆମାନଙ୍କର ସାଙ୍ଗେ। କିନ୍ତୁ ଇ ଯେନ୍ଟା ହଉଛେ ବିଷୟ ଥି ଆପଣଙ୍କୁ ଟିକେ ବତେଇ ଦଉଛେଁ। ଇଟା ଆପଣ ଯେନ୍ଟା ଦେଖୁଛନ୍, ଇଟା ଆମର୍ ବିର୍ସା ମୁଣ୍ଡା କ୍ଲବ୍ ଆଡ଼ୁ ଆମେ ପ୍ରୋଭାଇଡ଼ କରୁଛୁଁ ଫ୍ରି ଏଜୁକେସନ୍। ମାନେ ଯେନ୍ ଦିନୁ ଲକଡାଉନ୍ ହେଲା, କୋରୋନା ଭାଇରସ୍ ଯେବୁ ହେଲା, ସ୍କୁଲ ମାର୍ଚ୍ଚ ମାସ ବନ୍ଦ ହେଇଗଲା ଜାନିଛନ୍ ଆପଣମାନେ। ତ ସେତେବେଲୁ ଆମେ କ୍ଲବ୍ର ମେମ୍ବର ମାନେ ସମସ୍ତେ ମିଶିକରି ଯେମାନେ ଅନଲାଇନ୍ ଥି ପଢ଼ି ନାଇଁ ପାରବାର୍, ମାନେ 7 କ୍ଲାସ୍ ଯାଏ, ଯେନ୍ତା କି ଛୋଟ୍ ନୁ, ମାନେ 1 କ୍ଲାସ୍ ନୁ 7 କ୍ଲାସ୍ ଯାଏ, ସେ ଛୁଆମାନକେ ଆମେ ଫ୍ରି ଏଜୁକେସନ୍ ଦଉଛୁ ଆମର୍ ବିର୍ସା ମୁଣ୍ଡା କ୍ଲବ୍ ଆଡ଼ୁ। ତ ଇନେ ଆମର୍ ମେମ୍ବର ମାନେ ସମସ୍ତେ ମାନେ ଆସି ଆସି ପଢ଼ାସୁଁ ଇନେ ଛୁଆମାନକେ, ସବୁଦିନ 1 ଘଣ୍ଟା ପଢ଼ା ହେସି। ତ ଇଟା ଗୁଟେ ଆମେ କାମ କରୁଛୁଁ, ଆମର୍ ବିର୍ସା ମୁଣ୍ଡା କ୍ଲବ୍ ଆଡ଼ୁ ଫ୍ରି ଏଜୁକେସନ୍ ପ୍ରୋଭାଇଡ଼ କରୁଛୁଁ ଛୁଆମାନଙ୍କର ଲାଗି। ତ ଭିଉଅର୍ସ, ଆପଣଙ୍କୁ କେନ୍ତା ଲାଗଲା ଭିଡ଼ିଓଟା କମେଣ୍ଟ ବକ୍ସରେ ବତାବେ, ଭିଡ଼ିଓକେ ଲାଇକ୍ କରବେ, ଭିଡ଼ିଓକେ ସେୟାର ବି କରିଦେବେ। ଆଉ ଯଦି ଚ୍ୟାନେଲ୍ରେ ନୂଆ କରିକି ଅଛନ୍, ଦୟାକରି ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ତ ଏଇ ଭିଡ଼ିଓରେ ଏତ୍କି, ଆଉ ଗୁଟେ ନୂଆ ଫ୍ରେଶ୍ ଭିଡ଼ିଓରେ ଦେଖା ହେବା, ସେତେବେଲେ ଯାଏ ଗୁଡ୍ ବାଏ।